ହାଇ ଫ୍ରେଣ୍ଡସ୍, ନମସ୍ତେ, ମୁଇଁ ଜ୍ୟୋତି ସାହୁ। ଆଉ ଚାଲ, ଆମେ ତିନିଟା ବ୍ଲାଉଜ ମୁଇଁ ଏକେ ସାର୍ କଟିଂ କରିଛେଁ, ମାନେ କେନ୍ତା କଟିଂ କରିକି ଆଉ ଏକେ ସାର୍ ଆମେ ସିଲାମା ବୋଇଲେ ଆମର କାମ ଜଲଦି ଉସରିବା, ସେନ୍ତା ଆମେ କଟିଂ କରିକି ସିଲାମା। ତ ସେଟାକେ ମୁଇଁ ତମକେ ବୁଝେଇ ନଉଛେଁ, କେନ୍ତା କରି ମୁଇଁ କଟିଂ କରିଛେଁ ଆଉ କେନ୍ତା କରି ଅସ୍ତର ଯୁଡ଼ିଛେଁ ଯେ ମୁଇଁ, ମାନେ ଯେନ୍ତା କି ଆମର କଟିଂ ନୁ ନେଇକରି ଆମର ମାନେ ଅସ୍ତର ଜଏଣ୍ଟ ନୁ ନେଇକରି ଆମେ କେନ୍ତା କରି ଆମେ ବ୍ଲାଉଜ ବନାମା। ତ ସେଥିର୍ ଲାଗି ବୋଲି କେନ୍ତା କରି ଆମର କାମ ଜଲଦି ଉସରିବା। ତ ମୁଇଁ ସେ ସିଷ୍ଟମ ଥି ତୁମକୁ ବତେଇ ନଉଛେଁ। ତ ମାନେ ଦେଖ, ମୁଇଁ ତିନିଟା ବ୍ଲାଉଜ କଟିଂ କରିଛେଁ, ତିନିଟା ବ୍ଲାଉଜର ଏଟା ଯୋଡ଼ ହେଇଗଲା ନା। ଆଉ ବାକି ଯେନ୍ଟା କି ଦେଖ, ଆମେ ଗୁଟେ ଧାଗା ଥି ଆମେ ଯୁଡ଼ି ନେମା ତିନି ବ୍ଲାଉଜ କେ, ତିନି ବ୍ଲାଉଜ ଯୁଡ଼ମା। ତ ଆମେ କାଣା ଯୁଡ଼ମା? କଟୋରୀ କେ ଯୁଡ଼ମା ଗୁଟେ ଧାଗା ଥି, ମାନେ କଲର ଅଲଗା ବି ହଉ, ଗୁଟେ ଧାଗା ଥି ଆମେ ତିନିଟାକେ ଯୁଡ଼ି ପାରମା। ଆଉ ବାକି ଯେନ୍ତା କି ଆମ ପଛ ଆଡ଼ଟା ଆଉ ହାତ ହେଲା ଆଉ ଆମର ଟି ପଟି ମାନେ ବେଲ୍ଟ ପଟି ହେଲା, ତ ଏଟା ପୁରା ମ୍ୟାଚିଂ ଧାଗା ଲାଗ୍ସି, ମ୍ୟାଚିଂ ସୂତା ଲାଗ୍ସି। ତ ସେଥିର୍ ଲାଗି ବୋଲି ଦେଖ, ଆମେ ଗୁଟେ ଧାଗାରେ ଆମେ ତିନିଟା ଜିନିଷ ସିଲେଇ ପାରମା, କଟୋରୀ କେ ସିଲେଇ ପାରମା କିବା ଆମର ଆରମୋଲ ସିଲେଇ ପାରମା। ତ ସେଥିର୍ ଲାଗି ମୁଇଁ ଯୁଡ଼ି ନେଇଛେଁ ଏଇଟା ଦେଖ, ସବୁ କଟୋରୀ ଆରମୋଲ ସବୁ ଯୁଡ଼ି ନେଇଛେଁ ଏଇଟା ଅଲଗା ଅଲଗା ମାନେ ସୂତା ଥି। ତ ମାନେ ଅଲଗା କଲର ଧାଗା ଥି ଚଲି ଯାସି, ବାକି ଦେଖ ଇ କଲର ମାନେ ଟିକେ ମ୍ୟାଚ୍ ହଉଛେ। ତ ଇ କଲର ସୂତା ଥି ମୁଇଁ ସିଲାନି, ମାନେ ଏଇଟା କମ୍ପ୍ଲିଟ କରିଦେନି, ମାନେ କମ୍ପ୍ଲିଟ ମାନେ ଆମର ଅସ୍ତର ଯୁଡ଼ବାରଟା କମ୍ପ୍ଲିଟ ହେଇଛେ, ବାକି ଆମେ ବ୍ଲାଉଜ ବନାବାରଟା କମ୍ପ୍ଲିଟ ନାଇଁ ହେବାର ତେନ୍। ତ ଏଇଟା ଥିଲା ଆମର। ତ ଏଇଟାକେ ଯେତେବେଲେ ମୁଇଁ ଗୁଟେ ପିସ୍ ବ୍ଲାଉଜ କଟିଂ କଲି, ଏଇଟା ଗୁଟେ ପିସ୍ କଟିଂ କରିଦେଲି। ଗୁଟେ ପିସ୍ ରେ ଯେତେବେଲେ ମୁଇଁ କଟିଂ କଲି, ଅସ୍ତର ଥୁଇ କରି ଆମର ଫର୍ମା ବନିଗଲା, ମାନେ ତିନିଟା ବ୍ଲାଉଜ କଟିଂ ହେଇଗଲା ଏକ ସାଥ। ଏକେ ସାର୍ ତିନିଟା ବ୍ଲାଉଜ କଟିଂ ହେଲା। ଏଇଟା କଟିଂ କରାଲା ପରେ ଏଇଟା ମାନେ ସବୁ ଏକେ ସାର୍ କଟିଂ କରି ହେଲା। ଯିଏ ବି କଷ୍ଟମର କପଡ଼ା ଦଉ କିବା ନିଜରଟା ବି ତମେ କରବ, ଏକେ ସାର୍ କଟିଂ କରବ ବୋଲେ ଆମକୁ ଟାଇମ ବି ନି ଲାଗେ। ତ ତିନିଟାକେ ଏକେ ସାର୍ ସିଲାବ। ତ ଦେଖ, ଆମର ଆରମୋଲ ଆଉ କଟୋରୀ ଯୁଡ଼ି ଗଲା। ତ ଇ ଧାଗା ଥି ଯୁଡ଼ି ନେଇଛେଁ, ଦେଖ, ଏଇଟା ଇ ଧାଗାରେ କରିଛେଁ, ଏଇଟା ବେଲ୍ଟ ପଟ୍ଟି, ମାନେ ଟି ପଟ୍ଟି ଏ। ଆଉ ଏଇଟା ଆମର କଟୋରୀ ବି ଯୁଡ଼ି ଯାଇଛେ ଏଥି, ଆଉ ଆରମୋଲ ବି ଯୁଡ଼ି ଯାଇଛେ ଏଥି, ଆଉ ଆମର ଅସ୍ତିନ, ମାନେ ହାତ ବି ଯୁଡ଼ି ଯାଇଛେ ଏଥି, ଆଉ ଆମର ଏଇଟା ପଛ ଆଡ଼ଟା ବି ଯୁଡ଼ି ଯାଇଛେ, ଦେଖ। ତ ଏଇଟା ହେଇଗଲା, ଇ ଧାଗା, ଗୁଟେ ଧାଗାରେ ଯୁଡ଼ି ହେଇଗଲା। ଏଇଟା ଯେତେବେଲେ ଆମର ମସିନରେ ଧାଗା ଲାଗିଥିବା ସୂତା, ତ ସେଥିର୍ ଲାଗି ଆମେ ଏକେସେ ଯଦି କଟିଂ କର୍ମା, ଆମକୁ ଟାଇମ ବଚତ କର୍ମା, କି ଆମକୁ ଜଲଦି ଜଲଦି ଆମକୁ ସିଲାବାର ଅଛେ ବେଲେ, ଇ ଗୁଟେ ଧାଗାରେ ଆମେ ଆରମୋଲ କେ ଆଉ ଆମର କଟୋରୀ ମାନକେ ଆମେ ଯୁଡ଼ି ନେମା। ଯୁଡ଼ି ନେଇଛେଁ, ବାକି ଆମେ ଅଲଗା ଧାଗା ଥି ଅଲଗା କପଡ଼ାରେ ଆମେ ପଛ ଆଡ଼େ ଯେନ୍ତା ମୁଇଁ ରଖିଛେଁ, ହାତ କେ ବି ତୁମେ ନି ଯୁଡ଼ବ ଅଲଗା କଲର ଧାଗା ଥି, କାଏଁଯେ କି ଏ ହାତର ବି ଜଣା ପଡ଼ି ଯାଏସି, ଆଉ କିବା ଆମର ପଛ ଆଡ଼ଟା, ପଛ ପଟ୍ଟି, ମାନେ ପଛ ଆଡ଼ଟାକେ ଆମେ ନି ଯୁଡ଼ୁ, ମ୍ୟାଚିଂ ଧାଗା ନି ଜରୁରୀ ଏଥି, ଆଉ ଆମର ବେଲ୍ଟ ପଟ୍ଟି। ତ ଏନ୍ତା କରି ଆମେ ସିଲାମା ତ ଆମର ଜଲଦି ଜଲଦି କାମ ନିପଟି ଯିବା, ଆମର ଜଲଦି ଜଲଦି ବ୍ଲାଉଜ ବି ବନିଯିବା। ମାନେ ଅଧା ଘଣ୍ଟାରେ, ଅଧା ଘଣ୍ଟା ଯେନ୍ତା କି ଆମର ବ୍ଲାଉଜ ବନାବା, ଯେନ୍ତା ଆମର ତିନିଟା ବ୍ଲାଉଜ ବନାମା, ତ ଗୁଟେ ଗୁଟେ କରି ବନାମା ବେଲେ ଆମର ଯେନ୍ତା କି ଅଧା ଘଣ୍ଟା କି 1 ଘଣ୍ଟା ହେସି ୱେଷ୍ଟ ପଲେଇଗଲା, ତ ସେ ଅଧା ଘଣ୍ଟା କି 1 ଘଣ୍ଟା ଏଇଠି ମ୍ୟାନେଜ ହେଇଯିବା, କାଏଁଯେ ଆମେ ଧାଗା ଲାଗି ବୋଲିକିରି। ତ ଚାଲ ଆମେ ଇହାଦେ ଆମେ ଯେନ୍ ଧାଗାରେ ମ୍ୟାଚିଂ ଧାଗା ସିଲାମା ଆମେ ଲଗେଇକରି। ତ ଦେଖ, ଏନ୍ତା ଥିଲା ମାନେ ବ୍ଲାଉଜ ସିଲାବ ବୋଲେ ଏନ୍ତା ଜଲଦି ଆମର କାମ ନିପଟି ଯିବା, ସରିଯିବା ଜଲଦି। ତ ଦେଖ, ମୁଇଁ ମ୍ୟାଚିଂ ଧାଗା ଆନମି, ଆମେ ମ୍ୟାଚିଂ ଧାଗାରେ ଆମେ ଅସ୍ତର ପଛ ଆଡ଼ଟାକେ ଯୁଡ଼ମା, ଆମର ମାନେ ବେଲ୍ଟ ପଟ୍ଟି ଯୁଡ଼ମା ଆଉ ଆମର ଅସ୍ତିନ କେ ଯୁଡ଼ି ଦେମା ଏଥି। ତ ଚାଲ ଆମେ ଏଥି ଧାଗା ଭରି ଦେମା, ମାନେ ସୂତା। ଦେଖ, ମୁଇଁ ସୂତା ବି ଭରି ନଉଛେଁ, ସୂତା ବି ଭରବାଟା ବି ଦେଖ ଜଲଦି ହେଇଯାଏସି। ମାନେ ଆମେ କାଁ କରି ଆମେ କାଟି ଖୁଜମା କି କାଁ ଖୁଜମା, ଏନ୍ତା ଧରିକିରି ଆମେ ଧାଗା ବି ଭରି ଦେମା। ଦେଖ, ମୁଇଁ ଭରିଦେଲି ପୁରା। ତ ଚାଲ ଆମେ, ହଁ, ମେଚିଂ ଧାଗା ତ ଲଗେଇଦେଲା ଆମର। ଦେଖ, ଏଇଟା ଗୁଟେ ବି ଉଲ୍ଟେଇକିରି କର୍ମା। ଏଇଟା ଗୁଟେ ବି ଆମର ଉଲ୍ଟେଇକିରି କରିନେମା ବୋଲେ ଆମର ଜଲଦି ହେଇଯିବା ବ୍ଲାଉଜ ବନାବା। ତ ଆମେ ଯଦି ପଟି ଲଗାମା ତ ଲେଟ୍ ଲାଗବା, ପଟି ଲଗେଇକିରି। ତ ଏଇଟା ବି ଆମର ଜଲଦି କାମ ସରବାର କାମ ଜଲଦି ଏଇଟା। ତ ଆମେ ଜଲଦି ଉସରାମା କାମକେ। ଦେଖ ଏନ୍ତା। ଇ ଦେଖ, ସିଲେଇ ଦେନି, ତାପରେ ଏଟାକେ ଆମେ ଉଲ୍ଟେଇ ନେମା। ତାପରେ ସିଲେଇ ଦେଇଦେମା ଏନ୍ତା। ଦେଖ, ଇ ଆମର ଇ ଆଡ଼ଟା ଯେନ୍ କପଡ଼ା ଅଛେ, ଇଆଡ଼େ ଏନ୍ତା ଏନ୍ତା ରହେବା, ଏନ୍ତା ରହେବା, ପଡ଼ିକି ରହେବା ବେଲେ ଏନ୍ତା ଆମେ ସିଲାମା ବେଲେ ଇଆଡ଼କେ ତ ଆମର କପାଇ ହେବା ଏଇଟା। ଦେଖ, ଏଇଟା ହେଇଗଲା। ତାପରେ ଆମେ ଯେନ୍ତା ଆମେ ଅସ୍ତର ଜଏଣ୍ଟ କରସୁଁ, ଫେର୍ ଉପରକେ ଏନ୍ତା ଅସ୍ତରକେ ଜଏଣ୍ଟ କର୍ମା, ପୁରା ରାଉଣ୍ଡ କରିନେମା। ଦେଖ, ମୁଇଁ ଅସ୍ତର ଜଏଣ୍ଟ କରିଥିତି ତ ସାଇଡ୍‌ରୁ କରିଥିତି, ବାକି ତମକେ ଶିଖାବାର୍ ଲାଗି ବୋଲି ମୁଇଁ ମଝିରେ କରିନଉଛେଁ, କାଏଁ ଯେ ସାଇଡ୍‌ରୁ ବି ହେସି। ତ ଯେନ୍ ମାନେ ବି ସାଇଡ୍‌ରୁ କରି ନି ଜାନବ ବୋଲେ ଗଲାର ମାନେ ଅସ୍ତର ଇଆଡ଼୍ ସିଆଡ଼୍ ହେଇଯାଏସି, ସେଥିର୍ ଲାଗି ବୋଲି ମୁଇଁ ପହେଲା ଗଲାରେ କରିନଉଛେଁ। ଆସିଆନ୍ ତ ଗୁଟେ ପେସ୍ଟ ଆଇଲାନ, ମାନେ ଅସ୍ତରକେ ଆମେ ଜଏଣ୍ଟ କରବାର୍ ଲାଗି ପେଷ୍ଟରେ ଜଏଣ୍ଟ କରୁଛନ୍। ତ ମତେ କେତେ ଜଣ ଭଉଣୀ ପଚରଉଥିଲେ କଟୋରୀ କେନ୍ତା ଜଏଣ୍ଟ କରସନ୍ ବୋଲିକରି। ତ ଆମେ କଟୋରୀକେ ବି ଜଏଣ୍ଟ କରିନେମା। ଦେଖ, ଏଇଟା ହେଇଗଲା। ତ ଏଇଟାକେ ଆମର ସେପ୍ କରି କଟିଂ କରିନେମା, ଯେତ୍କି ବି ଆମର ଖୁଚଡ଼ା ବାହାରବା କପଡ଼ା, ମାନେ ମଝିର ସାଇଡ୍‌ରଟା ମାନେ ସବୁକେ ଆମେ ସେଟିଂ କରି କାଟମା। ଦେଖ, ଏନକେ ଦେଖବ ସାଇଜ୍ ଅଛି କି ନାଇଁ ଯେ। ତାପରେ ଆମେ ଏନ୍ତା ସେଟିଂ କରିକରି ଆମେ ଗୋଲେଇ ସାରିଦେମା। ଏଇଟା ହେଇଗଲା। ତାପରେ ଆମେ ଆମର ଗୋଲେଇ ହେଇଗଲା ଏଇଟା। ତାପରେ ଆମେ ଯେନ୍ କପଡ଼ା ସାଇଡ୍ ସାଇଡ୍ ଖୁଚଡ଼ା ବାହାରିଛେ, ଏଇଟା ଆମେ କଟିଂ କରିକରି ଆମେ ଅଲଗେଇ ଦେମା ଏଟାକେ। ଦେଖ, ଏଇଟା ଇଆଡ଼େ ସେ ବି କରିନେମା ଆମେ। ଆଉ ଜଣେ ଜଣେ ମତେ ପଚରଉଥିଲେ କଟୋରୀ କେନ୍ତା ମାନେ ଜଏଣ୍ଟ କରସନ୍ ଦିଦି। କଟୋରୀ ତ କଟିଂ ହେଇଯାଉଛେ ଆମର ଦ୍ୱାରା, ଲେକିନ୍ କଟୋରୀ କେନ୍ତା ଜଏଣ୍ଟ କରସନ୍ ବୋଲି ପଚରଉଥିଲେ। ମୁଇଁ କଟୋରୀକେ ଜଏଣ୍ଟ କରି ନଉଛେଁ, ଇହାଦେ ଦେଖବ। କଟୋରୀ ତ ବହୁତ ପ୍ରକାର ଜଏଣ୍ଟ ଅଛେ, ଉପର ଆଡୁ ତଲକେ କରସନ୍, ଆଉ ବାକି ତଲ ଆଡୁ ଉପର ଆଡେ ବି କରସନ୍, ସବକିରି ଅଲଗା ଅଲଗା ଅଛେ। ତ ମୁଇଁ ବି ଯେନ୍ଟା କରସି ମତେ ବହୁତ ସରଲ ଲାଗ୍ସି, ଆଉ ଛୁଆମାନକେ ବି ଶିଖଉଛେଁ ଯେ ବହୁତ ତାହାକୁ ବି ସରଲ ଲାଗୁଛେ ଏଇଟା। ତ ଚାଲ, ଆଜି ଆମେ କଟୋରୀ ଜଏଣ୍ଟ କର୍ମା। କଟୋରୀ ଜଏଣ୍ଟ କର୍ମା। ଦେଖ, ଏଇଟା କଟୋରୀ ହେଲା, କଟୋରୀ ମାନେ 32 ସାଇଜର କଟୋରୀ ଅଛେ, ବଡ ଦିଶୁଛେ, ଲେକିନ୍ ଇ କଟୋରୀ ଛୋଟ ହେଇଯିବା ଆମର, ଆମେ ଯେତେବେଲେ ଜଏଣ୍ଟ କର୍ମା ଏଇଟା। ଦେଖ, କେତେ ବଚତ ଅଛେ। ତ ଇ ବଚତ ଲାଗି ମୁଇଁ ମାନେ ସିଲେଇ ମାନେ ଯେନ୍ ଯେନ୍ ମାନେ ସିଲେଇ କରୁଛନ୍ ସେ ମାନେ ଏମାନେ ଶିଖି ପାରବେ ବୋଲିକିରି ମୁଇଁ ଏତ୍କି କପଡ଼ା ଛାଡ଼ସି ଆଉ ମୁଇଁ ଭିଡିଓରେ ଆନସି। କାଏଁ ଯେ କି ଭିଡିଓରେ ଆନଲେ ସେମାନେ ଦେଖିକରି ବି କଟିଂ କରିକି କରିପାରବେ। ବାକି ଆମର ଇ ରାଉଣ୍ଡଟା ଭଲ୍ ହେବାର କଥା ଆଉ ଆମର ଇ ଗଲା ଇଟା ଆମର ଇ ସେପ୍ ଅନ୍ ହେବାର କଥା। ବାକି ତଲ୍ ଆଡ଼କେ ତୁମର ଯେନ୍ତା ବି ହଉ ଇଟା, ବାକି ଆମର ଲମ୍ବା ଟିକେ ଦେଇଥିବ ଏଇଟା, 1-1.5 ଇଞ୍ଚ ଏକ୍ସଟ୍ରା ଦେଇଥିବ ଆମର ଆର୍ମ ହୋଲ ଗୋଲେଇନୁ। ତ ଆମର ଇ ତିନି ସାଇଡ୍ ଆମର ବଢ଼ିଆ ଥିବା କଥା, ଗୋଲେଇ ଆଉ ଇ ଲମ୍ବା ଆଉ ଇଥିର୍ ଗୋଲେଇ ସେପ୍ ହେବାର କଥା। ବାକି ଚାଲ, ଆମର ଆର୍ମ ହୋଲ ନୁ କଟୋରୀ ଦେଖିଲେ କେତେ ବଡ଼ ଦିଶୁଛେ, ତ ଆମେ ଏଟାକେ ଛୋଟ ହେବା, ଛୋଟ କର୍ମା କଟିଂ କରିକି। ଚାଲ ଆମେ ଜଏଣ୍ଟ କର୍ମା। ଜଏଣ୍ଟ କଲା ବେଲେ ଦେଖ, ଏଦେ କଟୋରୀ ଏନ୍ତା ଜଏଣ୍ଟ କର୍ମା ହାଫ ଇଞ୍ଚରେ। ତ କେତେ ସୁନ୍ଦର ବନବା କଟୋରୀ ଦେଖବ। ଧୀରେ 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 ଏନ୍ତା ରାଉଣ୍ଡ ହେବା, ଧୀରେ ଧୀରେ କରିକି ରାଉଣ୍ଡ କରବ ଏଟାକେ, ହଡ଼ବଡ଼ିରେ ନି କରବ। ଦେଖ, ମୁଇଁ ରାଉଣ୍ଡ ସିଲେଇ ଦେଲି ଏଟା। ରାଉଣ୍ଡ ସିଲେଇ ହେଇଗଲା, ତାର ଉପରେ ଆମେ ଗୁଟେ ସିଲେଇ ଦେଇଦେମା। ସିଲେଇ ଦେଲେ ବି ହେସି, ନି ଦେଲେ ବି ହେସି, ବାକି ସିଲେଇଟେ ଦେଇଦେଲେ ଭଲ୍ ହେସି। ତ ମୁଇଁ ପ୍ରାୟତଃ ନି ଦିଏ ହେତେ କେନ୍ସିଥି, ବାକି ଇଟା ମୁଇଁ ତୁମକୁ ଶିଖାବା ଲାଗି ନି ଦେଇନଉଥେ ଏଠି। ଦେଖ, ମୁଇଁ ଉପରେ ସିଲେଇଟେ ବି ଦେଇଦେଲି। ଯେନ୍ ମାନେ ସିଲେଇ ଜଣେ ଜଣେ ପସନ୍ଦ ନାଇଁ କରନ୍ ଉପରର ସିଲେଇକେ, ତ ନାଇଁ ଦେବ। ଆଉ ନି ଦେଲେ ବି ବନସି, ଆଉ ଦେଲେ ବି ବନସି। ତ ଚାଲ, ଏଇଟା କେନ୍ତା ମାନେ ଦିଶୁଛେ, ଏଇଟା ଆମର କଟୋରୀ ବାଗିର୍ ନାଇଁ ଦିଶବା। ବାକି ଏଟାକେ ଆମେ ସେପ୍ କରି ସେଟିଂ କର୍ମା। ଚାଲ ଏଟାକେ, ତ ଏଦେ ଏନ୍ତା କରିନେମା। ହେଇଗଲା। ଦେଖ, ଏଇଟା ଯେତ୍କି ଆମର ପୁଚଡ଼ା ଅଛେ, ଏଟାକେ ଆମେ ଅଲଗାମା ଏଟା। ଆଉ ଇନ୍‌କେ ଜହନେ କାଟବ, ଇନ ଆମର ଏନ୍ତା ତିର୍ସା ଯିବା ଏଟା। ଏନ୍ତା ତିର୍ସା ଗଲା। ତ ଚାଲ ଆମେ ଏଟାକେ ଟକ୍ସ ଦେମା। ଟକ୍ସ ଦେମା ବେଲେ ଆମେ କେତେ ଦେମା? ଟକ୍ସ ଦେଲେ ଇନ ଆମେ ଦେଖ, ଇନ 1 ଇଞ୍ଚ ଦେମା। 1 ଇଞ୍ଚ ବି ବହୁତ ହେଇଯାଏସି, ମାନେ 32 ସାଇଜ ଥି। ତ ଦେଖ, ଆମେ ଲମ୍ବାଇ ଦେମା ଆମେ 3 ଇଞ୍ଚ। ଲମ୍ବାଇ ଦେମା 3 ଇଞ୍ଚ। ତ ଚାଲ ଆମେ ସିଲେଇ କର୍ମା ଏଟାକେ। 1 ଇଞ୍ଚ ଆଉ ଆମର 3 ଇଞ୍ଚ ହେଲା। ତ ରବ୍ ଜରୁରୀ ହେ, ଆଗେ ପିଛେ କରବାଟା। ଏଦେ ଏନ୍ତା ରବ୍ ଦେବ। ହେଇଗଲା ଏଟା। ଚଲ ଆମେ କଟୋରୀ ଦେଖମା କେନ୍ତା ହେଇଛେ। ପହେଲା ଦାଇ କାଟି ଦେସି ରୁକ। କଟୋରୀ କେନ୍ତା ହେଇଛେ ଦେଖମା ଚାଲ। ଏ ଦେଖ, ଏତ୍କି ସୁନ୍ଦର କଟୋରୀ ବନୁଛେ। ମାନେ କଟୋରୀ ଲାଗି ବୋଲି ମୋର୍ ନିକେ କପଡ଼ା ବହୁତ ଆଏସି, କଟୋରୀ ବହୁତ ବଢ଼ିଆ ବନସି। ଆମର ତ ମେନ୍ କଟୋରୀ ହେଲା, କଟୋରୀ ଯଦି ବିଗିଡ଼ିଲା ବେଲେ ଭଲ୍ ନାଇଁ ହୁଏ। କଟୋରୀ ତ ମେନ୍ ଏ, କଟୋରୀ ତ ସବୁଆଡ଼େ ଆମର ସେପ୍ କରାସି। ମାନେ କନ୍ଧା ସେପ୍, ଗଲା ସେପ୍, ସବୁଆଡ଼େ ଇଥିର୍ ଲାଗି ବୋଲି ସେପ୍। ଅଗର କଟୋରୀ ଚିପି ହେଲା, କଟୋରୀ ଠିକ୍ ସେ ନାଇଁ ବସଲା ବେଲେ ଆମର ବ୍ଲାଉଜର ହୁକ୍ କିମ୍ବା ବଟମ୍ ନି ଲାଗେ। ଆଉ ମାନେ ଜଣେ ଜଣେ କାଣା କହେସନ୍ କି ମାନେ କମର୍ ତ ଠିକ୍ ଅଛେ, କମ୍ ଠିକ୍ ନାପ୍ ନେଇଛେଁ, ସିନା ବି ଠିକ୍ ନାପ୍ ନେଇଛେଁ, ଆଉ କେନ୍ତା ତୁମକେ ନାଇଁ ଲାଗବାର୍ ବଲସନ୍। କାଏଁଯେ କଟୋରୀ ଲାଗି, କଟୋରୀ ଯଦି ମାନେ ସହିରେ ନାଇଁ ବସଲା ବେଲେ ତୁମର ବ୍ଲାଉଜ କେତେବେଲେ ଫିଟିଂ ନାଇଁ ହୁଏ। ଲେକିନ୍ ଗୁଟେ ନାପ୍ କରିଥିବେ, ସିନା କମର୍ ସହି ନାପ୍ ନେଇଥିବେ, ଲେକିନ୍ କଟୋରୀ ଲାଗି ମିଷ୍ଟେକ୍ ଥିସି, ଲେକିନ୍ କେନ୍ତା ନାଇଁ ଲାଗବାର୍ ବଲସନ୍, ତ ହେଥିର୍ ଲାଗି ମିଷ୍ଟେକ୍ ହେସି। ତ ଇଟା ମୁଇଁ ଯେନ୍ ବି କଟୋରୀ କରୁଛେଁ, ତୁମେ ଏନ୍ତା କରି କଟିଂ କରବ ଆଉ ଏନ୍ତା ସିଲାବ, ଏନ୍ତା କଟୋରୀ କେତେ ସୁନ୍ଦର ଦିଶୁଛେ ଦେଖ। ଆଉ ଏନ୍ତା ହିଁ କଟୋରୀ ବନାବ। ହଁ, ତ ଏନ୍ତା ଥିଲା। ଆଉ ଭିଡିଓ ଲମ୍ବା ହେଇଯିବା, ମାନେ ଲମ୍ବା ହେଇଗଲେ ତ ନାଇଁ ଲାଗେ। ତ ମୁଇଁ କଟୋରୀ ଜଏଣ୍ଟ କରିକି ତୁମକେ ଦେଖାମି ବୋଲୁଥିନି। ଆଉ ଏନ୍ତା ଆମେ ଜଏଣ୍ଟ କର୍ମା। ଆଉ ଯେନ୍ ମାନେ ବି ତିନିଟା ଚାରିଟା ବ୍ଲାଉଜ ଏକା ସାଙ୍ଗରେ ସିଲାବ, ଗୁଟେ ସାଙ୍ଗେ ସିଲାବ ବୋଲେ ହେନ୍ତା ଫର୍ମା ଏକେ ସାର୍ କଟିଂ ହେଇଯିବା ତିନିଟା, ଆଉ ଏକେ ସାର୍ ତିନିଟା ସିଲେଇ ବି ହେଇଯିବା ଗୁଟେ ଧାଗାଥି। ଗୁଟେ ଧାଗାଥି ମାନେ ଆମର କଟୋରୀ ହେବା ଆଉ ଆର୍ମ ହୋଲ ସିଲେଇ ହେବା। କାଏଁଯେ କି ଆମର ଅଧା ଘଣ୍ଟା ଯେନ୍ତା କି ଆମେ ତିନି ବ୍ଲାଉଜର ଆର୍ମ ହୋଲ ସିଲାମା ମେଚିଂ ଧାଗାଥି, ବେଲେ ଫେର୍ ଧାଗା ମାନେ ସୂତା ଖୁଲମା, ଫେର୍ କର୍ମା, ବୋଇଲେ ସେଥିର୍ ଲାଗି ବୋଲି ଆମେ ଗୁଟେ ସାଙ୍ଗେ ଯେନ୍ତା କି ଗୁଟେ ମେଚିଂରେ ସିଲେଇ ଦେମା ପହିଲା ବ୍ଲାଉଜକେ, ଆଉ ସେକେଣ୍ଡ ବ୍ଲାଉଜ ଯେନ୍ତା ଯୁଡ଼େ ରହେଲା, ସେଠି ଆମେ ଆର୍ମ ହୋଲକେ ଆଉ କଟୋରୀକେ ଆମେ ସିଲେଇ ନେମା। ଯେନ୍ତା କି ଦେଖ, ଏଇଟା ଅଲଗା ଧାଗା ଏ, ମାନେ ସୂତା ଦିଶୁଛେ, ଇ ସୂତାକେ ଆମେ ସିଲେଇ ସାରଲେ, ଆମେ ବ୍ଲାଉଜ ବନେଇ ସାରଲା ବେଲେ ଯେତେବେଲେ ଆଇରନ୍ କର୍ମା, ଇ ସୂତାକେ ଆମେ ସୁଝିରେ ଯେନ୍ଟା ବାହାରେ ରହିଯାଇଥିବା, ବାହାରେ ଦିଶୁଥିବା, ସେଟାକେ ଆମେ ଖୁଲମା, ସେଟା ଖୁଲିଦେମା ବେଲେ ସେପ୍ ହେବା। ଆଉ କଟୋରୀ କେନ୍ତା ଦିଶେ ମତେ କମେଣ୍ଟରେ ବତାବ। ଆଉ କଟୋରୀ ଲାଗି ତ ମୋର ଦୁକାନ ବହୁତ ଚଲସି, କାଏଁଯେ କି ବଢ଼ିଆ ଫିଟିଂ ହେସି ବୋଲିକରି। ଆଉ ଯେନ୍ ମାନେ ବି ମତେ କଟୋରୀ ଫର୍ମା ଚାହବ ବୋଲସନ୍, ଆସନ୍, ମୁଇଁ ତାହାକୁ ପାଖେ ତ ଦେଇ ପାରମି, ଦୂର ଦୂର ଲୋକକୁ ତ ଦେଇ ନି ପାରେ। ଯେ ବି ଆଏଲେ ତାହାକେ ମୁଇଁ ଦେଇଦେସି କଟୋରୀ ଫର୍ମା କରି କରି। ତ ସେ କଟୋରୀ ଫର୍ମା ମାନକେ ଯଦି ଦେଇନେମା ବେଲେ ସେମାନେ ବି ଭିଡିଓ ଦେଖିକିରି ସେମାନେ ବି ସିଲେଇ ପାରବେ। ତ ଠିକ୍ ଅଛେ, ଆମେ ନେକ୍ସଟ ଭିଡିଓ ଦେଖମା ଫେରି।